ଇଟା ଗୁଟେ ବି ବହୁତ ଭାଇରାଲ ହେଇଗଲା, ଆମେ ବହୁତଟେ ବିକଲୁ ଇ ସପ୍ଟା ଡିଜାଇନଟା। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ଭାଇରାଲ ହେଇଥିଲା ଡିଜାଇନ ଦେଖୁନ୍, ଡବଲ। ଡବଲ ବର୍ଡରରେ ଇଟା। ସପ୍ଟା ଡିଜାଇନ, ସେ 6-7 ହଜାର ଟଙ୍କା ଶାଢ଼ୀ ବିକି। ମାତ୍ର 4800ରେ ଆସିଯିବା। 4800, କେନେ ଭାଇରାଲ ହେବା ଦେଖୁନ୍, 4800 ଦେଖୁନ୍, ଏନ୍ତା ସପ୍ଟା ବାଲା ଫେର୍ ଡବଲ ଧଡ଼ି ମିଲୁଛେ ବେଲେ, ସେଥିର୍ ତ କହେସି ସବୁଠୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଇନ ହିଁ ନଉନ୍, ଆପଣ ଘିନବାର୍ ଲାଗି ପାରବେ। ଦେଖୁନ୍, ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଆଁଚଲ ଟିକେ ଦେଖୁନ୍, ଏକ ନମ୍ବର ଲାଗୁଛେ ଆଁଚଲ, ପୁରା ବଢିଆ ଝୁଟି ଆଁଚଲରେ, ଆଉ ବଢିଆ। ନର୍ତ୍ତକୀ ଅଛେ। ସବୁ ନୂଆ ଡିଜାଇନ ଦେଖୁନ୍, ଯାହା ଯାହା ଦେଖା ସବୁ ପୁରା ସବୁ ନୂଆ ଡିଜାଇନ ଖୁଜୁଥିବେ। ଇଟା ଆସିଯିବା, 7000ରେ ଆସିଯିବା। ମାତ୍ର 7000 ଟଙ୍କା। ଦେଖୁନ୍, ପେରେ ପେରେ ମଡେଲ ଦେଖୁନ୍, କେନ୍ କ୍ୱାଲିଟିର, କେନ୍ ଲେଭେଲର ଶାଢ଼ୀ ଦେଖୁନ୍, ମାତ୍ର ସାଇନିଂ ହଉଛି। ଏଇଟା ଦେଖୁନ୍ ଆସିଗଲା। ଇଟା ସେ ତିନ୍ କୁଠି ଶାଢ଼ୀ ହେ, ସବ୍ ବଡ଼ ବଡ଼ ସପ୍ଟା। ପଶାପାଲି ଡିଜାଇନ ଅଛି ଦେଖୁନ୍, ତିନ୍ କୁଠିର। ଆଉ ଏଇଟା ତାର ଆଁଚଲ ଦେଖୁନ୍। ଆଉ ବଡିଟା ଦେଖୁନ୍, ବହୁତ ବଢିଆ ଅଛି, ହ୍ୱାଇଟ୍ କଲରରେ ଦେଖୁନ୍, ତିନିଟା କୁଠି ବ୍ଲାକ୍ କଲର, ବଢିଆ ଲାଗୁଛି। ଆଉ ଧଡ଼ିଟା ବି ପାଟ ଧଡ଼ି ଅଛେ, ଧଡ଼ି କମ୍ ଅଛେ। ଇଟା ଆସିଯିବା 3600। ଡବଲ ସପ୍ଟା, ବଡିଟା ପ୍ଲେନ୍, ଏଇଟା ବି ଗୋଟେ ୟୁନିକ୍ ଲାଗୁଛି ସବକରନୁ। ଏଇଟା ହେଲା ତାର ଆଁଚଲ। ଆଉ ତାର ବଡି ଦେଖୁନ୍, ବହୁତ ବଢିଆ ଜବରଦସ୍ତ କ୍ୱାଲିଟିର। ତଲେ ପୁରା ସପ୍ଟା ଆସବା, ପାଟ ବର୍ଡର ଆସବା, ଆଉ ବଡିଟା ପ୍ଲେନ୍ ଆସବା। ଏଟା ଆସିଯିବା, 4800ରେ ଆସିଯିବା। ନା ତ ଷ୍ଟକ୍ ମାନେ ବିଲକୁଲ ନା ପାନ୍। ତାରପରେ ଦେଖୁନ୍। ଇଟା ବି ଧଡ଼ି ମଝିରେ ସପ୍ଟା ଆସବା। ଦେଖୁନ୍, ଏଇଟା ହେଲା, ଦେଖୁନ୍, ଆଁଚଲ ଦେଖିଲେ। ଆଉ ବଡି ଦେଖୁନ୍, କେତେ ବଢିଆ। ଇଟା ବି କୋଣାର୍କ ଚକ, କୋଣାର୍କ ମନ୍ଦିର, ତଲେ ଡବଲ ହରିଣ ଅଛେ, ଧଡ଼ିରେ ବି ସପ୍ଟା ଆସବା। ଇଟା ଆସିଯିବା ମାତ୍ର 6000। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଗଲିନ, ଗଲା 2-3 ହପ୍ତା ହେଲାନ ତାଙ୍କର ଭିଡିଓ ଦେଖିକି ଆପଣମାନେ ବହୁତ ପସନ୍ଦ କରିଛନ୍, ଯେନ୍ଟା କି ହେଲା ବିଚିତ୍ରା ନାନୀଙ୍କର ଦୁକାନ କି, ଯେନ୍ଟା କି ସମ୍ବଲପୁର ବଡ଼ ବଜାରରେ। ତାଙ୍କର ତ ଜାନିଥିବେ, ସମ୍ବଲପୁରର ସବୁଥିରୁ ଶସ୍ତା ସମ୍ବଲପୁର ଶାଢ଼ୀ ଦୁକାନ ହେଲେ ଏଇଟା ହିଁ। ତାଙ୍କରନୁ ଯେନ୍ ଶାଢ଼ୀ ମାନେ ଦେଖାସନ୍, ଯେନ୍ ରେଟ୍ ଦେସନ୍, ଆପଣ ମାର୍କେଟ ସାରା ଖୋଜିବେ ବେଲେ ବି କାହିଁ ନାଇଁ ପାନ୍। ତ ଆଜିକା ବି ବିହାଘରିଆ ଲାଗି, ବିହା ସିଜନ୍ ଲାଗି ପୁରା ନୂଆ ନୂଆ ଡିଜାଇନ ମାନେ ଆସିଯାଇଛେ। କେନ୍ତା ଡିଜାଇନ ଅଛେ, କାଣା ଅଛେ, ସେଟା ଆଗକେ ଦେଖ। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି ବାଲା ୟୁନିକ୍ ଡିଜାଇନ ସମ୍ବଲପୁରୀ ଶାଢ଼ୀ ଦେଖମା, ବହୁତ ଶସ୍ତା ଦାମରେ ସମ୍ବଲପୁର ବିଚିତ୍ରା ହ୍ୟାଣ୍ଡଲୁମ୍ରୁ। ତାକର ଦୁକାନକେ ଆସବେ ବେଲେ ଇନ୍ଦା ସବୁ କଲେକ୍ସନ ମାନେ ସବୁ ସଜା ହେଇଛେ। ଆପଣମାନେ ଆଇବେ ବେଲେ ଦେଖୁନ୍, ଡ୍ରେସ୍ ମାନେ ବି ଦେଖୁନ୍, କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ବି ଏଟା ହ୍ୟାଙ୍ଗିଂ କରିଛନ୍ ଗୁଡ଼ାଦୁ। ବାକି ତାକର କଲେକ୍ସନ ବହୁତ ସାରା ଅଛେ ଆଭେଲେବଲ୍। ଇଆଡ଼େ ଦେଖୁନ୍, କେତେ ବଢ଼ିଆ ଶାଢ଼ୀ ମାନେ ସବୁ ସଜେଇକି ରଖିଛନ୍। ଇ ଶାଢ଼ୀ ମାନେ ଦେଖୁନ୍, କେତେ କ୍ୱାଲିଟି ବାଲା ସବୁ ଶାଢ଼ୀ ମାନେ ଏଟା ଅଛେ ତାକର ଦୁକାନ। ଏଟା ଦେଖୁନ୍, ଯେନ୍ ଦେଖୁନ୍, ପେଚୱାରର ବି ନୂଆ ନୂଆ ଷ୍ଟକ୍ ଆସିଯାଇଛେ। ଆଉ ସେ ଶାଢ଼ୀ ଯେନ୍ ଆପଣମାନେ ଦେଖୁନ୍, ବିହାଘରିଆ ଲାଗି ଯେନ୍ ଦିଆ ଥୁଆ ଲାଗି ଯେନ୍ ବହୁତ ଡିମାଣ୍ଡ କରୁଥିଲେ, ସେ ଶାଢ଼ୀ ମାନେ ବି ଏକ ସେ କଲେକ୍ସନ। ଇଆଡ଼େ ଦେଖୁନ୍, 500 ଟଙ୍କା କଲେକ୍ସନ ଦେଖୁନ୍, ବହୁତ ଡିମାଣ୍ଡ କରୁଥିଲେ। ଦେଖୁନ୍, 500 ଟଙ୍କା କଲେକ୍ସନ ବି ଭରପୁର କଲେକ୍ସନ ଆସିଯାଇଛେ। ତ ଯାଉଁ ତାଙ୍କୁ ବଜାମା। ତ ନାନୀ, ଫେରକା ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର, ଆଉ ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ। ସମ୍ବଲପୁର ବଡ଼ ବଜାର, ସମଲେଇ ମନ୍ଦିର ପାଖେ ଅଛେ। ଦେଖୁନ୍, ସମ୍ବଲପୁର ହିଁ ହେ ତାଙ୍କର ଆଡ୍ରେସଟା, ଆପଣମାନେ ମନେ କରି ରଖିଦଉନ୍। ବହୁତ ଲୋକ ରେମଣ୍ଡା ବୋଲି ଭାବସନ୍, ରେମଣ୍ଡା ନୁହେଁ, ସେ ସମ୍ବଲପୁର ହିଁ ହେ। ଆଉ ଯଦି ବି ଯେନ୍ ମାନେ ଆସୁଛନ୍, ୟାକି ଯେନ୍ ଶାଢ଼ୀ ମାନେ ଦେଖା ହେବା, ଯଦି ଘିନବାର୍ ଲାଗି ଚାହୁଁଛନ୍, ଉପରେ ଯେନ୍ ନମ୍ବର ଦିଆ ହେଇଛେ, କଲ୍ କରବେ। ସମ୍ବଲପୁର ବଡ଼ ବଜାର ସମଲେଇ ମନ୍ଦିର ପାସ୍କି ଯଦି ଆସବେ ବେଲେ ନିଜେ ଯିବେ, ରିସିଭ୍ କରି କରି ଆନବେ। ଆଉ ଯେନ୍ ମାନେ ବି ଆସି ନା ପାରନ୍, ଶାଢ଼ୀଟା ପସନ୍ଦ ଲାଗଲା, ଅନଲାଇନ୍ ମଗାବାର୍ ଲାଗି ଚାହୁଁଛନ୍ ବେଲେ ସ୍କ୍ରିନସଟ୍ କରବେ, ଉପରେ ଯେନ୍ ନମ୍ବର ଦିଆ ହେଇଛେ, ସ୍କ୍ରିନସଟ୍ଟା ପଠେଇ କରି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣଙ୍କର ଇଏ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ଶାଢ଼ୀ? ଆଜି ସବୁ ବିହାଘରିଆ ସ୍ପେଶାଲ ମିଶାଗୁଲା ସବୁ କଲେକ୍ସନ ଦେଖମା, କମରୁ ବେଶୀ ଦାମ ତକ୍। ବଛା ବଛା କଲେକ୍ସନ। ଆଉ ପିଓର ପାଟ ମାନେ ବି ଦେଖମା। ସବୁ ପିଓର ପାଟ ବି କଲେକ୍ସନ କିଛିଟା ଦେଖମା। ହଁ, ହଁ। ତ ଯାଉଁ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ଇଟାର ସବୁ କଲର ଆସିଯିବା। ଇଟା ଆସିଯିବା 1400। ବଢ଼ିଆ ଦିନ ବାଦ ଦେଖବାରେ ମିଲଲା। ଦେଖୁନ୍, 1400। ଏଥି ବ୍ଲାଉଜ ପିସ୍ ଆସବା କି ନା ଆସେ? ବ୍ଲାଉଜ ପିସ୍ ବି ଅଛି। ବ୍ଲାଉଜ ପିସ୍ ବି ଆସବା। ମାଛ ବର୍ଡର ଆସବା। ମାଛ ବର୍ଡର ଦେଖୁନ୍, 1400 ଟଙ୍କା ମାତ୍ର। ଗୁଟେ ପିସ୍ ଆମେ ଖୋଲିଦେମା। ଇଟା ସବୁ 1400ରେ ଆସିଯିବା। ଲମ୍ବା ଚଉଡ଼ା ବି ବଢ଼ିଆ ରହୁଛେ। ବଢ଼ିଆ ରହବା, ଦେଖୁନ୍, ମାତ୍ର 1400 ଟଙ୍କାରେ। ଗୁଟେ ପିସ୍ ଖୋଲିଦେମା ଆମେ। ଜବରଦସ୍ତ ଏଇ ଶାଢ଼ୀଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସିଯିବା। ଆଉ ବଡିଟା ବି ଏନ୍ତା ଆସବା। ମାତ୍ର 1400 ଟଙ୍କା ଦେଖୁନ୍। ମାତ୍ର 1400ରେ ଆସିଯିବା। ମାଛ ଧଡ଼ି ଅଛି ଦେଖୁନ୍, ବହୁତ ସଫା କାମ। ତାରପରେ ଦେଖମା କଲେକ୍ସନ ଦେଖୁନ୍ ଏଟା। ଇଟା ଆସବା 1700। 1700 ଦେଖୁନ୍, ପେପର ବର୍ଡର ଥାନ, ମାତ୍ର 1700 ଟଙ୍କା। ଦେଖୁନ୍ କେନ୍ କ୍ୱାଲିଟିର ମିଲି ଯାଉଛି ଯେ। ଇ ସବୁ 1700ରେ ଆସିଯିବା। 1700 ଟଙ୍କାରେ ଦେଖୁନ୍ ଆସିଯିବା। ଯେନ୍ଟା ବି ଭଲ୍ ଲାଗୁଛେ, ଟିକ୍ ଚିହ୍ନା ଦେଲେ ଫୁଲ୍ ଫଟୋ ଦେଇଦେମୁ। ଯେନ୍ଟା ଦେଖୁନ୍, ଆପଣମାନେ ଯଦି ଫଟୋ ମାଗବେ ବେଲେ, ଯେନ୍ ଶାଢ଼ୀ ପସନ୍ଦ କରବେ, ସେଟା ଆପଣ ପଠାବେ ବେଲେ, ସେଥିରେ ଆପଣଙ୍କୁ ପୁରା ଫଟୋଟା ଦିଆହେବା, ହାଇ କ୍ୱାଲିଟିର। ସବୁ 1700 ଆସବା। ବାଛବାର୍ ଲାଗି ସୁବିଧା ହେବା। ଲମ୍ବା ଚଉଡ଼ା ବି ଠିକ୍ ରହୁଛେ, ତାର କପଡ଼ା ବି ଠିକ୍ ରହୁଛେ। ଇଟା ବହୁତ ସାରା କଲେକ୍ସନ, ଯେବେ ବି ଭିଡିଓରେ ଦେଖାଲେ ସାଙ୍ଗେ ସାଙ୍ଗେ ସବୁ ବୁକ୍ ହେଇଯାଉଛି, ସରି ଯାଏସି। ଦେଖୁନ୍, 1700 ଲେଖା ଦେଖୁନ୍, କେନେ ସରବା। ଇଟା ବି ଅଛେ 1700। 1700 ଟଙ୍କା ଦେଖୁନ୍ ଇଟା। ଯେନ୍ଟା ନେବେ ଦେଖୁନ୍, 1700 ଟଙ୍କା। ଇଟା ବି ଆସବା 1700। ବହୁତ ବଢ଼ିଆ କ୍ୱାଲିଟି ଦେଖୁନ୍, ମାତ୍ର 1700। ଏଇଟା ବି ଦେଖୁନ୍, 1700 ଲେଖା ଦେଖୁନ୍। ଯେନ୍ଟା ପସନ୍ଦ ଲାଗୁଛେ, ଟିକ୍ ମାରିକି ପଠାବେ, ଯେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା, ସ୍କ୍ରିନଶଟ କରିବେ। ତାରପରେ ଏଇଟା ପ୍ଲେନ୍, ଦିହିଟା ପ୍ଲେନ୍ ଆସବା। ଆର୍ ଧଡ଼ିରେ ସପ୍ଟା ଆସବା। ଏଇଟା ଦେଖୁନ୍, ଏଇଟା ତାର ଆଞ୍ଚଲ ବି ବଢ଼ିଆ ଅଛେ, ସପ୍ଟା ଡିଜାଇନ। ବହୁତ ସାଇନିଂ ଅଛେ। ବ୍ଲାଉଜ ପିସ୍ ନାଇଁ ଆସେ ଏଥିରେ। ବ୍ଲାଉଜ ପିସ୍ ନା ଆସେ, ପୁରା ସଫା ଶାଢ଼ୀ ଦେଖୁନ୍। ଦେଖୁନ୍, ଇଟା ତଲେ ଉପରେ ବଢ଼ିଆ ସପ୍ଟା ବି ଆସି ଯାଉଛେ। ଆର୍ ସାଇନିଂ ବି ହଉଛେ। ଇଟା ଆସିଯିବା 1700 ରେ ଆସିଯିବା। ଏଇଟା ବି ଦେଖୁନ୍, 1700 ଟଙ୍କାରେ ଆସିଯିବା। ଇଟା ହେନ୍ତା ସଚିପଟ ଟାଇପ ରେ ଅଛେ। ଇଟା ବି ଆସିଯିବା 1700। ଏଇଟା ଦେଖୁନ୍, 1700 ଟଙ୍କାରେ ଆସିଯିବା। ଏଇଟା ବି ବଢ଼ିଆ ଲାଗୁଛେ ଦେଖୁନ୍, ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, 1700 ଟଙ୍କାରେ। ଇଟା 1700 ରେ ଆସିଯିବା। ଇଟା ବି 1700 ରେ ଆସିଯିବା। ମେହେନ୍ଦି କଲର। ବଢ଼ିଆ ମେହେନ୍ଦି କଲରର। ମାତ୍ର 1700 ରେ ଆସିଯିବା। ତାରପରେ ଦେଖୁନ୍, ଏଇଟା ରାମା ଗ୍ରୀନ, ବ୍ଲୁ ଧଡ଼ି ଆଞ୍ଚଲ। ଆଞ୍ଚଲ ବି ବହୁତ ବଢ଼ିଆ ହେଇଛେ। ପୁରା ଫିନିସିଂ ଦେଖୁନ୍ ଶାଢ଼ୀର, ବେଷ୍ଟ କ୍ୱାଲିଟି ଲାଗୁଛେ, ପୁରା ସେ 4000 5000 ଟଙ୍କା ଶାଢ଼ୀ ବାଗି ଦିଶୁଛେ। ମାତ୍ର 2850 ରେ ଆସିଯିବା। 2850 ଟଙ୍କା ଦେଖୁନ୍ ଶାଢ଼ୀ, ବିଶ୍ୱାସ ନାଇଁ ଲାଗି ଦେଖୁନ୍, କଲର ଟିକେ ଦେଖୁନ୍, କଣ୍ଟ୍ରାଷ୍ଟ ଟିକେ ଦେଖୁନ୍, 2850 ବେଲେ କିଏ କହେଲେ ବି ସବ୍ ନାଇଁ କରନ୍। ଏଟା ତାର ଆର୍ ଗୁଟେ କଲର ଅଛେ, ଆର୍ ଗୁଟେ ଡିଜାଇନ ଅଛେ। କଲର ସେମ୍ ହେ, ଡିଜାଇନ ଅଲଗା ଅଛେ। ଏଟା ଦେଖୁନ୍, ଆଞ୍ଚଲ ବି ଅଲଗା ଡିଜାଇନ ଅଛେ, ଆର୍ ବଡିଟା ବି ଦେଖୁନ୍। ଏଟା ବି ହେଇ 2850 ରେ ଆସବା। 2850 ଟଙ୍କାରେ ଆସିଯିବା। ଏଟା ସବୁ ତାର ବର୍ଡର ମାନେ ବି ଡବଲ ଡବଲ ଆସବା। ଏଟା ଦେଖୁନ୍ ଆଞ୍ଚଲ, ଆର୍ ବଡି ଦେଖୁନ୍, ଜିନା ପାଟର ଦେଖୁନ୍, ଏଇ କଟନ ଶାଢ଼ୀ ଅଛେ ଦେଖୁନ୍। ହଁ, ଏଟା ଆସବା, ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ନା। ଏଟା ଆସବା 3000 ରେ ଆସବା। 3000 ଟଙ୍କାରେ ଆସିବା। ଦେଖୁନ୍ କେତେ ବଢ଼ିଆ ଜବରଦସ୍ତ ଦିଶୁଛେ, ମାତ୍ର 3000 ଟଙ୍କା। ହେତାର ଯୁଡ଼ା ଯୁଡ଼ା ଥିଲା ସବୁ, ଗୁଟେ ଗୁଟେ ଇହାଦେ ଅଛେ, ଗୁଟେ ଗୁଟେ ପଲେଇ ଗଲାନ। ଗୁଟେ ଅଲରେଡି ନେଇ ସାରିଲେନ ଗୁଟେ ଗୁଟେ। ଦେଖୁନ୍, ଏଟା ଆଞ୍ଚଲ ଆର୍ ବଡି ଦେଖୁନ୍, କଲର ଦେଖୁନ୍, ସେ 4-5 ହଜାର ଟଙ୍କା ଶାଢ଼ୀ ଯେନ୍, 5000 ଟଙ୍କା, 7000 ଟଙ୍କା, 8000 ଟଙ୍କା ଯେନ୍ ଶାଢ଼ୀ ଆସି। ଏଇଟା ଦେଖୁନ୍, ବେବି ପିଙ୍କ ରେ ଅଛେ। ବେବି ପିଙ୍କ ରେ ଅଛେ। ବ୍ଲୁ ଆସବା। ଏଟା ବହୁତ ବଢ଼ିଆ ଲାଗୁଛେ ତାର କଲର କମ୍ବିନେସନ ଟା। ଆର୍ ଡିଜାଇନ ବି ବଢ଼ିଆ ଅଛେ। ତାର ଦାମ? ଏଟା ଆସବା ମାତ୍ର 2850 ରେ ଆସବା, ଏଟା ତାର ଯୁଡ଼ା ଆସବା। ଯୁଡ଼ା ବେଶୀ ଦେଖୁନ୍, 2850 ଟଙ୍କା ଦେଖୁନ୍, ବହୁତ ଶସ୍ତା ପଡୁଛେ। ସେଥିର୍ଲାଗି ତ କହେସି ସମ୍ବଲପୁରର ଶସ୍ତା ସମ୍ବଲପୁରୀ ଶାଢ଼ୀ ଦୋକାନ ବେଲେ ଏଇଟା ହିଁ। ଆପଣମାନେ ଇନ ହିଁ ଶସ୍ତା ରେଟ୍ରେ ପାଇପାରବେ। ଆଉ କାହିଁ ଖୋଜିଲେ ବି ଏତ୍କି ଶସ୍ତାରେ କାହିଁ ନା ପାନ୍। ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ଆସୁନ୍ ଆଉ ନେଇକି ଯାଉନ୍। ଆଉ ଯଦି ଅନଲାଇନ ମଗାବାର୍ ଲାଗି ଚାହୁଁଛନ୍, ଚାରଟା ପାଞ୍ଚଟା ମାଗଲେ ବି ଆମେ ଦେଇପାରମୁ। ଏଇଟା ବି ଆସବା 2850 ରେ ଆସବା। 2850 ଟଙ୍କା। ଗୁଟେ ଡିଜାଇନର ଦେଖୁନ୍, ଚାର ପାଞ୍ଚଟା ମାଗଲେ ବି ଆପଣ ମିଳିଯିବା। ତାରପରେ ଦେଖୁନ୍, ଲକ୍ଷ୍ମୀ ବିହା ଘରିଆ ଲାଗି ଏଇଟା ଦେବାର ଥିବାର କେ ବି, ସାର୍ ମାନେ ଦେବାର ଥିବାର କେ ବି ସୁବିଧା ହେବା। ତାର ଆଞ୍ଚଲ ଦେଖୁନ୍ କେତେ ବଢ଼ିଆ ଅଛେ, ଗ୍ରୀନ କଲରର ଆଞ୍ଚଲ ଅଛେ। ଆଉ ବଡିଟା ଦେଖୁନ୍। ବଡିଟା ବି ବହୁତ ବଢ଼ିଆ ଲାଗୁଛେ। ଏଇଟା ଆସିଯିବା 3000 ରେ ଆସିଯିବା। 3000 ଟଙ୍କା। ଏଇଟା ତାର ଯୁଡ଼ା ଆସବା। ପ୍ଲେନ୍ ଧଡ଼ି ଟିକେ ଦେଖମା। ଧଡ଼ି କମ୍ ହେଇଛେ ଏଇଟା। ଏଇଟା ଦେଖୁନ୍ ଆଞ୍ଚଲ। ତାର ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ରେ ବି ହେନ୍ତା ଧଡ଼ି କମ୍ ଆସବା, ଟେରାକୋଟା ଉପରେ। ଏଇଟା ଆସିଯିବା 4300। 4300 ଟଙ୍କା। ଦେଖୁନ୍ କେତେ ସାଇନିଂ ଆଉଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆପଣମାନେ ନେଇପାରବେ, ପୁରା ଫାଇନ୍ କ୍ୱାଲିଟିର ଶାଢ଼ୀ ମାନେ। ଏଇଟା ଗୁଟେ ଦେଖୁନ୍, ହେଇ ଟାଇପର ଡିଜାଇନ, ଡିଜାଇନ ବି ଅଲଗା ଅଛେ, ହେ ପ୍ୟାଟର୍ନର ଅଛେ। ଏଇଟା ବି ଏଇଟା ଅରେଞ୍ଜ ରେ ବ୍ଲାକ୍ ଆସବା। ଏଇଟା ଦେଖୁନ୍ ଆଞ୍ଚଲ। ଟେରାକୋଟା ଉପରେ ଆସବା। ଆଉ ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ, ଟେରାକୋଟା। ଏଇଟା ଆସବା 3800 ରେ ଆସବା। ମାତ୍ର 3800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଇଟା ବି ଟେରାକୋଟାର ଚକ ଡିଜାଇନଟେ ଅଛେ, ପାଟ ଧଡ଼ି ଅଛେ, ସିଲ୍କ ବର୍ଡର ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍ ବି ଆସବା। ବଡିଟା ଦେଖୁନ୍, ବହୁତ ପୁରା ବଢ଼ିଆ ଲାଗୁଛେ, ସାଇନିଂ ବି ଆଉଛେ। ରାମା ଗ୍ରୀନ କଲର ରେ ଅଛେ, ଏଇଟା ଆସବା 4800 ରେ ଆସବା। 4800 ଟଙ୍କାରେ ଆସିଯିବା। ଏଇଟା ବକ୍ସ ଡିଜାଇନ ରେ ଆସବା। ମିଲନ ସପ୍ଟା। ଆଞ୍ଚଲଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଆଞ୍ଚଲ। ଆର୍ ବଡିରେ ଦେଖୁନ୍, ଏକ ନମ୍ବର ଅଛେ। ଏଇଟା ଆସବା 4600 ରେ ଆସବା। 4600 ଟଙ୍କା ଦେଖୁନ୍, ଜବରଦସ୍ତ ଅଛେ ଶାଢ଼ୀଟା। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍। ତାରପରେ ଦେଖୁନ୍ ଏଇଟା, ଏଇଟା ବି ହେଇ ପ୍ୟାଟର୍ନର ଶାଢ଼ୀ ଏ, କଲର ଅଲଗା ଅଲଗା। କଲର ଅଲଗା ଅଛେ, ଡିଜାଇନ ବି ଟିକେ ଅଲଗା ଅଛେ। ଟିକେ ବାକି ଅଲଗା ହେଇ ବକ୍ସ ଡିଜାଇନ ଅଛେ। ଦେଖୁନ୍। ବ୍ଲାଉଜ ପିସ୍ ବି ଆସିଯିବା। ଆଉ ବଡି ଦେଖୁନ୍। ଏଇଟା ବି ଆସିଯିବା, 4600 ରେ ଆସିଯିବା। 4600 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବହୁତ ଶସ୍ତା ଅଛି 4600 ଟଙ୍କାରେ। ଏ ଦେଖୁନ୍, ପେରେ ପେରେ ମଡେଲରେ ଅଛେ, ସବୁ ଫ୍ରେଶ କଲେକ୍ସନ, ନୂଆ ନୂଆ କଲେକ୍ସନ ଦେଖୁନ୍, ନୂଆ ନୂଆ ଡିଜାଇନ ମାନେ ଆସିଗଲାନ। ଆଞ୍ଚଲ ଦେଖି ଦେଖୁନ୍, ଏକ ନମ୍ବର ଅଛି। ଆଞ୍ଚଲ ବି ବହୁତ ବଢ଼ିଆ ଲାଗୁଛେ। ଆଉ ବଡି ବି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପେରେ ପେରେ ଡିଜାଇନ ଅଛେ। ଏଇଟା ଆସିଯିବା, 4600 ରେ ଆସିଯିବା। 4600 ଟଙ୍କା ଦେଖୁନ୍, ଏଇଟା ଆପଣମାନେ ଅନଲାଇନ ବି ମଗେଇ ପାରବେ, ଉପରେ ଯେନ୍ ନମ୍ବର ଅଛେ ସେଠି ଫଟୋ ପଠେଇ କରି କି କଲ୍ କରି କରି ଆପଣଙ୍କୁ ସବୁ ଫଟୋ ବି ପଠେଇଦେବେ। ଆପଣ ଫଟୋ ମାଗଲେ ବି ଯେନ୍ତା ଟାଇପର ଶାଢ଼ୀ ଖୋଜୁଛନ୍, ସବୁଥି ବ୍ଲାଉଜ ପିସ୍ ମାନେ ବି ଆସିଯିବା। ଆଞ୍ଚଲ ଦେଖିଲେ, ଆଉ ବଡି ଦେଖୁନ୍, ସବୁଥି ବ୍ଲାଉଜ ପିସ୍ ମାନେ ବି ଆସିବା ଦେଖୁନ୍। ଇଟା ଆସିଯିବା, 4000ରେ ଆସିଯିବା। 4000 ଟଙ୍କାରେ ଆସିବା ଦେଖୁନ୍। ଆପଣମାନେ ମେସେଜ କରି ଦେଖୁନ୍, ସାଙ୍ଗେ ସାଙ୍ଗେ ଆପଣଙ୍କୁ ରିପ୍ଲାଏ ମିଳିଯିବା। ଏ ଦେଖୁନ୍, ପରଭା ଡିଜାଇନରେ ଅଛେ। ଇଟା କଫି କଲର ହେ। କଫିରେ ଇଟା ଲାଲ କଲର ଅଛେ, କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ, ସାଇନିଂ ବି ଆସୁଛେ। ଆଞ୍ଚଲ ଦେଖିଲେ, ବଡି ଦେଖୁନ୍, କେତେ ପରଭା। ଇଟା ଆସିଯିବା, 4500ରେ ଆସିଯିବା। 4500 ଟଙ୍କାରେ ଆସିଯିବା। ବହୁତ ବଢ଼ିଆ ବଢ଼ିଆ ଡିଜାଇନ ଦେଖୁନ୍, ମାତ୍ର 4500 ଟଙ୍କାରେ ବେଲେ ବଢ଼ିଆଟେ କଥା, ଯେନ୍ ସାଇନିଂ ହଉଛେ, ଏଇଟା ଦେଖୁନ୍ ଆସିଗଲା। ଇଟା ସେ ତିନ୍ କୁଠି ଶାଢ଼ୀ ହେ, ସବ୍ ବଡ଼ ବଡ଼ ସବଟା। ପଶାପାଲି ଡିଜାଇନ ଅଛେ ଦେଖୁନ୍, ତିନ୍ କୁଠିର। ଆଉ ଏଇଟା ତାର ଆଞ୍ଚଲ ଦେଖୁନ୍। ଆଉ ବଡିଟା ଦେଖୁନ୍, ବହୁତ ବଢ଼ିଆ ଅଛେ, ହ୍ୱାଇଟ କଲରରେ ଦେଖୁନ୍, ତିନିଟା କୁଠି ବ୍ଲାକ୍ କଲର, ବଢ଼ିଆ ଲାଗୁଛେ। ଆଉ ଧଡ଼ିଟା ବି ପାଟ ଧଡ଼ି ଅଛେ, ଧଡ଼ି କମ୍ ଅଛେ। ଇଟା ଆସିଯିବା, 3600ରେ ଆସିଯିବା। 3600 ଟଙ୍କା ମାତ୍ର ଆସିଯିବା ଦେଖୁନ୍ ଏଇଟା। ଇଟା ଗୁଟେ ବି ବହୁତ ଭାଇରାଲ ହେଇଗଲା, ଆମେ ବହୁତଟେ ବିକଲୁ ଇ ସବଟା ଡିଜାଇନଟା। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ଭାଇରାଲ ହେଇଥିଲା ଡିଜାଇନ ଦେଖୁନ୍। ଡବଲ ବର୍ଡରରେ ଇଟା। ସବଟା ଡିଜାଇନ, ସେ 6-7 ହଜାର ଟଙ୍କା ଶାଢ଼ୀ ବେଚି। ମାତ୍ର 4800ରେ ଆସିଯିବା। 4800, କେନେ ଭାଇରାଲ ହେବା ଦେଖୁନ୍, 4800 ଦେଖୁନ୍, ଏନ୍ତା ସବଟା ବାଲା ଫେର୍ ଡବଲ ଧଡ଼ି ମିଲୁଛେ ବେଲେ, ସେଥିରେ ତ କହେସି ସବୁଥିରୁ ଶସ୍ତା ସମ୍ବଲପୁରୀ ଶାଢ଼ୀ ଦୁକାନ ଇନ ହିଁ ନଉନ୍ ଆପଣମାନେ। ଏ ଦେଖୁନ୍, ଡବଲ ସବଟା, ବଡିଟା ପ୍ଲେନ୍, ଏଇଟା ବି ଗୁଟେ ୟୁନିକ୍ ଲାଗୁଛେ ସବକର୍ନୁ। ଏଇଟା ହେଲା ତାର ଆଞ୍ଚଲ। ଆର ତାର ବଡି ଦେଖୁନ୍, ବହୁତ ବଢ଼ିଆ ଜବରଦସ୍ତ କ୍ୱାଲିଟିର। ତଲେ ଉପରେ ସବଟା ଆସବା, ପାଟ ବର୍ଡର ଆସବା, ଆର ବଡିଟା ପ୍ଲେନ୍ ଆସବା। ହେଟା ଆସିଯିବା, 4800ରେ ଆସିଯିବା। 4800 ଟଙ୍କାରେ ଦେଖୁନ୍ ଆସିଯିବା। ତାରପରେ ଦେଖୁନ୍ ଏଇଟା। ଇଟା ବି ବହୁତଟେ ଚାଲିଛେ। ଇହାନି ଇଟା ପୁରବାର ନାଇଁ ଯାହା। ଯେତେ ଆନଲେ ବି ନାଇଁ ପୁରବାର ଇଟା। ଆଞ୍ଚଲ ଦେଖୁନ୍। ଇଟା ତାର ବର୍ଡରଟା ମାନେ ବ୍ଲାଉଜ ପିସ୍‌ଟା ହେନ୍ତା ଆସବା। ଆଞ୍ଚଲ ବ୍ଲାଉଜ ପିସ୍ ଦେଖିଲେ। ଆର ତାର ବଡି ଦେଖୁନ୍, ପାଟ ଧଡ଼ିରେ ଅଛେ, ଧଡ଼ି କମ୍ ଅଛେ। ଆର ଦେଖୁନ୍, ଇଟା ଆସବା, ମାତ୍ର 5000ରେ ଆସିଯିବା। ମାତ୍ର 5000 ଟଙ୍କାରେ ଦେଖୁନ୍, ସବୁ ପୁରା ବେଷ୍ଟ ଅଛେ। ଆର ରେଟଟା ଦେଖୁନ୍, ସବୁ ଶସ୍ତା ଅଛେ, ମାତ୍ର 5000 ଟଙ୍କାରେ ବେଲେ ବହୁତ ଶସ୍ତା ପଡୁଛେ। ତାରପରେ ଦେଖମା ପେପର ବର୍ଡର, ବେଷ୍ଟ କ୍ୱାଲିଟିର। ଆଞ୍ଚଲ ଦେଖୁନ୍। ଇତାର ବ୍ଲାଉଜ ପିସ୍ ବି ଆସିଯିବା। ଇତାର ବ୍ଲାଉଜ ପିସ୍ ବି ଆସବା, ବଡିରେ ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ଇଟା 3300ରେ ଆସିଯିବା। ମାତ୍ର 3300 ଟଙ୍କା ଦେଖୁନ୍, ପେପର ବର୍ଡରର ଥାନ ଡିଜାଇନ, 3300 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ତାରପରେ ଦେଖୁନ୍ ଏଇଟା, ଏଇଟା ବି ଦେଖୁନ୍ ପେପର ବର୍ଡରର ଘର ଡିଜାଇନ ଟାଇପର ଅଛେ, ଟେରାକୋଟା ଡିଜାଇନ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆର ଏଇଟା ତାର ବଡିଟା ଦେଖୁନ୍, ଏକ ନମ୍ବର ଅଛେ। ଇଟା ଆସିଯିବା, 3500ରେ ଆସିଯିବା। ଏଇଟା ଦେଖୁନ୍, 3500 ଟଙ୍କାରେ ଜବରଦସ୍ତ ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଇଟା ସେ 3D ପ୍ୟାଟର୍ନରେ ଅଛେ। ଆର ବଡି ଦେଖୁନ୍, 3D। Plain ଧଡ଼ି। ଇଟା ଆସିଯିବା, 3300ରେ ଆସିଯିବା। ଏଇଟା ଦେଖୁନ୍, 3300ରେ ପେପର ବର୍ଡରର ବେଷ୍ଟ କ୍ୱାଲିଟି। ଏଇଟା ଦେଖୁନ୍, ଧଡ଼ି ବାଲା। ଇଟା ମିଲନ ସବଟା ଉପରେ ବକ୍ସ ପ୍ୟାଟର୍ନ ଆସିଯିବା। ଗ୍ରୀନ କଲର ଦେଖୁନ୍, ମିଲନ। ତାର ବ୍ଲାଉଜ ପିସ୍ ନା ଆସେ। ଆଞ୍ଚଲ ଦେଖୁନ୍ ଏଇଟା। ଆର ବଡି ଦେଖୁନ୍, ଏଥି ବ୍ଲାଉଜ ପିସ୍ ନା ଆସେ, ଲେକିନ୍ ଡିଜାଇନଟା ଏକଦମ ବଢ଼ିଆ ଅଛି। 5500ରେ ଆସିଯିବା। ମାତ୍ର 5500 ଟଙ୍କା ଦେଖୁନ୍, ବଢ଼ିଆ ଅଛି କଲେକ୍ସନଟା, ଆପଣମାନେ ନେଇପାରବେ। ଆପଣମାନେ ଦେଖୁଛନ୍ ସମ୍ବଲପୁରରୁ ବିଚିତ୍ରା ହ୍ୟାଣ୍ଡଲୁମ୍‌ର ଏକ୍ସକ୍ଲୁସିଭ୍ ସମ୍ବଲପୁରୀ ଶାଢ଼ୀ, ବିହାଘରିଆ ସ୍ପେଶାଲ। ଦେଖୁନ୍, ପଶାପାଲି ଡିଜାଇନରେ ଅଛେ। ଆଞ୍ଚଲ ଦେଖୁନ୍, ଗର୍ଜିୟସ୍ ଅଛେ। ଆର ବଡି ଦେଖୁନ୍, ଏକ ନମ୍ବର ଅଛେ, ପଶାପାଲି ଡିଜାଇନ ଅଛେ। ଇଟା ଆସବା, 5500ରେ ଆସବା। 5500 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଡବଲ ଧଡ଼ିରେ। ଆଞ୍ଚଲ ଟିକେ ଦେଖୁନ୍, ଏକ ନମ୍ବର ଅଛେ, ଏଇଟା ହେଲା ଆଞ୍ଚଲ। ଦୀପ ଧରିକିରି ଅଛନ୍ ଦେଖୁନ୍, ଯୋଡ଼େ ନର୍ତ୍ତକୀ, କେତେ ବଢ଼ିଆ। ପୁରା ଇଟା ଆସିଯିବା, 6200ରେ ଆସବା। 6200। ଦେଖୁନ୍, ଡବଲ ଧଡ଼ିର କେନ୍ କ୍ୱାଲିଟିର କାମ ହେଇଛେ ଦେଖୁନ୍, ଇ କ୍ୱାଲିଟିର କାମ ହେଲେ ତ କିଛି ନା ହେଲେ 8-10 ହଜାର ହେବାର କଥା ଯେନ୍ କାମ ହେଇଛେ। ମାତ୍ର 6200ରେ ଆସିଯିବା। ମାତ୍ର 6200 ଟଙ୍କାରେ ଦେଖୁନ୍, ହେଭି ହେଭି ଶାଢ଼ୀ ବି ପୁରା ଶସ୍ତାରେ ମିଲି ଯାଉଛି। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବି ଗୁଟେ ବଢ଼ିଆ ଡିଜାଇନ ଅଛି, ଡବଲ ଧଡ଼ି। ଇଟା ଆସବା, 6000ରେ ଆସବା। ଏଇଟା ଦେଖୁନ୍, 6000 ଟଙ୍କାରେ ଦେଖୁନ୍, ଡବଲ ଧଡ଼ି, ମାଛ ଧଡ଼ି, ଏକ ନମ୍ବର କ୍ୱାଲିଟିର ଡବଲ ଧଡ଼ି ଶାଢ଼ୀ ଆପଣମାନେ ଘିନି ପାରବେ। ନର୍ତ୍ତକୀ ଉପରେ ଆସବା। ଇଟା ପିଙ୍କ କଲରରେ ଗ୍ରୀନ କଲର କମ୍ବିନେସନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଇଟା ବି 6000ରେ ଆସିଯିବା। ଏଇଟା ଦେଖୁନ୍, ବଢ଼ିଆ, 6000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଏଇଟା ବି ଡବଲ ଧଡ଼ି। ଏଟା ରାମା ଗ୍ରୀନ କଲରରେ ବ୍ଲାକ୍ କମ୍ବିନେସନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆର ବଡି ଦେଖୁନ୍, ଏକ ନମ୍ବର ଅଛେ। ଏଟା ବି ଆସିଯିବା, 6000ରେ ଆସିଯିବା। 6000 ଟଙ୍କାରେ। ଏଇଟା ବି ଡବଲ ଧଡ଼ିରେ ଅଛେ। ଏଟା ସବୁ ସାଇନିଂ ଆସବା। ଏଟା ବି ଆସିଯିବା, 6000ରେ ଆସିଯିବା। ବଡି ଦେଖୁନ୍, 6000 ଟଙ୍କାରେ ଆସିଯିବା। ବଢ଼ିଆ ବଢ଼ିଆ ବେଷ୍ଟ ବେଷ୍ଟ କଲେକ୍ସନ୍ ଦେଖୁନ୍, ଆପଣମାନେ ଘିନବାର୍ ଲାଗି ପାରବେ। ଦେଖୁନ୍, ଦେଖୁନ୍, ପେରେ ପେରେ ମଡେଲରେ ଅଛେ। ଆଁଚଲ୍ ଟିକେ ଦେଖୁନ୍, ଏକ ନମ୍ବର ଲାଗୁଛେ ଆଁଚଲ୍, ପୁରା ବଢ଼ିଆ ଝୁଟି ଆଁଚଲ୍‌ରେ, ଆଉ ବଢ଼ିଆ। ଏଟା ନର୍ତ୍ତକୀ ଅଛେ। ସବୁ ନୂଆ ଡିଜାଇନ ଦେଖୁନ୍, ଯାହା ଯାହା ଦେଖା ସବୁ ପୁରା ସବୁ ନୂଆ ଡିଜାଇନ ଖୋଜୁଥିବେ। ଏଟା ଆସିଯିବା, 7000ରେ ଆସିଯିବା। ମାତ୍ର 7000 ଟଙ୍କା। ଦେଖୁନ୍, ପେରେ ପେରେ ମଡେଲ ଦେଖୁନ୍, କେନ୍ କ୍ୱାଲିଟିର, କେନ୍ ଲେଭେଲର ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ। 8-10 ହଜାର ଟଙ୍କା ଶାଢ଼ୀ ବି ଦେଇଛେ ଦେଖୁନ୍, ହେଲେ ଦେଖୁନ୍ ରେଟ୍ ମାତ୍ର 7000 ଟଙ୍କା। ତାରପରେ ଦେଖମା ପଶାପାଲି ଡିଜାଇନ ଦେଖୁନ୍, ପେରେ ପେରେ ମଡେଲରେ ଅଛେ ଏଟା ବି। ଏଟା ଦେଖୁନ୍, ଆଁଚଲ ଦେଖୁନ୍, କେଡ଼େ ମଜୁର। ଧଡ଼ିରେ ବି ସପ୍ଟା ଆସବା। ଧଡ଼ିରେ ବି ସପ୍ଟା ଆସବା, ଦେଖୁନ୍, ଜବରଦସ୍ତ ଲାଗୁଛେ। ଏଇଟା ଆସିଯିବା, 5800ରେ ଆସିଯିବା। 5800 ଟଙ୍କା ଦେଖୁନ୍, ମାତ୍ର 5800, ପାଟ ଧଡ଼ିରେ, ଏକ ନମ୍ବର କ୍ୱାଲିଟିର। ତାରପରେ ଦେଖୁନ୍ ଏଟା। ଏଟା କୋଣାର୍କ ଡିଜାଇନରେ ଆସିଯିବା। କୋଣାର୍କ ଡିଜାଇନରେ ଦେଖୁନ୍ ଆସିଯିବା ଏଟା। ଏ ଦେଖୁନ୍ ଆଁଚଲ। ଆଉ ବଢ଼ିଆ ଦେଖୁନ୍, କୋଣାର୍କ ଡିଜାଇନରେ ଦେଖୁନ୍ ଡବଲ ଧଡ଼ି। ଏଟା ସାଇନିଂ ବି ଆସୁଛେ। ପୁରା କୋଣାର୍କ ଡିଜାଇନ ବେଲେ ବହୁତ ବଡ଼ ଡିଜାଇନଟା, ବହୁତ ଡିମାଣ୍ଡିଂ ଡିଜାଇନଟା। ବକ୍ସ ଡିଜାଇନରେ କୋଣାର୍କ ଡିଜାଇନ ଅଛି, ସାଇନିଂ ବି ଆସୁଛେ। ଏଟା ଆସିଯିବା, 7500ରେ ଆସିଯିବା। 7500 ଟଙ୍କା ଦେଖୁନ୍, କଲେକ୍ସନ ଆଭେଲେବଲ ଅଛେ ବେଲେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନାଇଁ ତ ଷ୍ଟକ୍ ମାନେ ବିଲକୁଲ ନାଇଁ ପାନ୍। ତାରପରେ ଦେଖୁନ୍। ଏଟା ବି ଧଡ଼ି ମଝିରେ ସପ୍ଟା ଆସବା। ଦେଖୁନ୍, ଏଟା ହେଲା, ଦେଖୁନ୍, ଆଁଚଲ ଦେଖିଲେ, ଆଉ ବଡିରେ ଦେଖୁନ୍, କେତେ ବଢ଼ିଆ। ଏଟା ବି କୋଣାର୍କ ଚକ, କୋଣାର୍କ ମନ୍ଦିର, ତଲେ ଡବଲ ହରିଣ ଅଛେ, ଧଡ଼ିରେ ବି ସପ୍ଟା ଆସବା। ଏଟା ଆସିଯିବା, ମାତ୍ର 6000ରେ ଆସିଯିବା। ମାତ୍ର 6000 ଟଙ୍କା ଦେଖୁନ୍ ଆସିଯିବା, କଲେକ୍ସନଟା ଏକ ନମ୍ବର ଲାଗୁଛେ। ତାରପରେ ଦେଖୁନ୍, ବହୁତ ଚାର ଲାଇନ ସପ୍ଟା ଆସବା। ଚାର ଲାଇନ ସପ୍ଟା, ରେଟ୍ ବହୁତ ଶସ୍ତା ଥିସି, ସେଥିଲାଗି ବୋଲି ବହୁତ ଭାଇରାଲ ହଉଛେ ଡିଜାଇନଟା। ଏଟା ଦେଖୁନ୍ ଆଁଚଲ ଆର୍ ବଡି ଦେଖୁନ୍, ଚାର ଲାଇନ ସପ୍ଟା, ବୋଇତ ଡିଜାଇନ ଥାଇକରି ଡବଲ ଧଡ଼ି ଅଛି। ତାର ଦାମ କାଣା ଆସବା କହିଲେ? ଏଟା ଆସିଯିବା, 6500ରେ ଆସିଯିବା। ମାତ୍ର 6500। ଦେଖୁନ୍, ଡବଲ ଧଡ଼ି, ଫେର୍ ଚାର ଲାଇନ ସପ୍ଟା, ଏକ ନମ୍ବର କଲେକ୍ସନ ମାନେ ଦେଖୁନ୍, ତାକର ଦୁକାନେ ମିଲି ଯାଉଛେ। ରେଟ୍ ଦେଖୁନ୍ ପୁରା କେତନି କେତେ ଶସ୍ତାରେ। ଏଟା 45 କୁଠି, ଏଟା ପିଙ୍କରେ ମେରୁନ୍ ଆସବା। ପିଙ୍କରେ ମେରୁନ୍ କଲର ଦେଖୁନ୍, 45 କୁଠି। ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଦେଖୁନ୍, ଏଟା ତାର ବଡି ଦେଖୁନ୍, 45 କୁଠି। ଏଟା ଆସବା, 7200ରେ ଆସବା। 7200 ଟଙ୍କାରେ ଦେଖୁନ୍, ଜବରଦସ୍ତ ଅଛେ ଚଉଡ଼ା ବର୍ଡରରେ। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍ ଆଁଚଲ। ଏଟାର ବ୍ଲାଉଜରେ ବି ସପ୍ଟା ଆସବା। ବ୍ଲାଉଜରେ ବି ସପ୍ଟା ଆସବା। ଆର୍ ବଡିରେ ଦେଖୁନ୍, ଡବଲ ସପ୍ଟା, ଛଅ ଧଡ଼ିରେ ଅଛେ, କେତେ ବଢ଼ିଆ ଲାଗୁଛେ, ଆପଣମାନେ ନେଇ ପାରବେ ଏଟା। କଲର କମ୍ବିନେସନ ବି ବହୁତ ବଢ଼ିଆ ଲାଗୁଛେ। ଏଟା ଆସବା, 7500ରେ ଆସବା। ମାତ୍ର 7500 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ। ୟେଲୋ କଲର, ବିହାଘରିଆ ଶାଢ଼ୀ କଲେ ବି ଚଲବା। ଦେଖୁନ୍, ବିହାଘରିଆ ସ୍ପେଶାଲ କଲେକ୍ସନ। ତାରପରେ ଦେଖୁନ୍, ଛଅ ଧଡ଼ି ବାଲା। ଏଟା ଦେଖୁନ୍ ଆଁଚଲ, ଆଁଚଲ ବି ଦେଖୁନ୍ ଚାରଟା ମାଛ। ବଡିଟା ଦେଖୁନ୍, ଏକ ନମ୍ବର ଡବଲ ସପ୍ଟା ଥାଇକରି କେତେ ଫିନିସିଂ ଅଛେ ଦେଖୁନ୍, ଡବଲ କଲର ଅଛେ, ବ୍ଲାଉଜରେ ୱାର୍କ ବି ଅଛେ। ୱାର୍କ ଅଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଅଛେ। ଏଟା ଆସିଯିବା, 8500ରେ ଆସିଯିବା। 8500 ଟଙ୍କା ଦେଖୁନ୍, ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ବହୁତ ବଢ଼ିଆ ଅଛେ, 8500 ଟଙ୍କାରେ ନେଇ ପାରବେ। ତାରପରେ ଦେଖମା, ଏଟା ବି କଲର ଟିକେ ଦେଖୁନ୍, ଏକ ନମ୍ବର ଲାଗୁଛେ କଲର। ଆଁଚଲ ଦେଖୁନ୍, ଘର ଡିଜାଇନ ଅଛେ, ଗଛ ଥାଇକରି କେତେ ବଢ଼ିଆ କନସେପ୍ଟ ବାଲା ଆଁଚଲଟେ ଅଛେ, ମାନବାର ପଡ଼ବା ଆଁଚଲ। ଆଉ ବଡିର କଲର ଟିକେ ଦେଖୁନ୍। କଲର ବି ଦେଖୁନ୍, କେତେଟା କଲର ଅଛେ, ସାଇନିଂ ବି ଆସୁଛେ। ପୁରା କଲରଫୁଲ ଦିଶୁଛେ, ପାଟ ଶାଢ଼ୀ ଲେଖେ ଦିଶୁଛେ ଦେଖୁନ୍। ଏଟା ଆସିଯିବା, ସିଙ୍ଗଲ ସପ୍ଟାରେ ଆସବା। ଏଟା ଆସିଯିବା, 7300ରେ ଆସବା। 7300 ଟଙ୍କା ଦେଖୁନ୍, ବହୁତ ବଢ଼ିଆ କଲରଫୁଲ ଅଛେ, ବହୁତ ବଢ଼ିଆ, ଫିର୍ ବ୍ଲାଉଜ ପିସ୍ ୱାର୍କ ଅଛେ। ତାରପରେ ଦେଖୁନ୍ ଏଟା ଡବଲ ସପ୍ଟା। ସିଙ୍ଗଲ ବର୍ଡରରେ ଡବଲ ସପ୍ଟା ଆସବା। ଆଁଚଲ ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଆଉ ବଡିରେ ଦେଖୁନ୍, କେତେ ବଢ଼ିଆ ସାଇନିଂ ଅଛେ। ଏଟା ଆସିଯିବା 6500ରେ। 6500 ଟଙ୍କାରେ ଦେଖୁନ୍, ଏକ ନମ୍ବର ଅଛେ କଲେକ୍ସନଟା। ତାରପରେ ଦେଖୁନ୍, ଡବଲ ଏଟା ବାଇଗନି କଲରରେ ଡବଲ ସପ୍ଟା, ଲହରୀ ସପ୍ଟା, ଟିକଲି ସପ୍ଟା, ଦୁଇ କିସମର ସପ୍ଟା ଅଛେ। ଏଟା ଦେଖୁନ୍ ଆଁଚଲ, ତାର ବର୍ଡରଟା ଦେଖୁନ୍, ଡବଲ ସପ୍ଟା ଥାଇକି ଦେଖୁନ୍। ଏଟା ଆସିଯିବା, 8000ରେ ଆସିଯିବା। 8000 ଟଙ୍କାରେ ଦେଖୁନ୍ ଆସିଯିବା। ତାରପରେ ଦେଖୁନ୍, ଏଟା ବି ଦେଖୁନ୍ ଡବଲ ସପ୍ଟା। ଏଟା ଚନ୍ଦନ କଲର ଉପରେ ଆସବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡିରେ ଦେଖୁନ୍, ଡବଲ ସପ୍ଟା ଚନ୍ଦନ କଲର ଉପରେ ଅଛି ଦେଖୁନ୍। ବହୁତ ସାଇନିଂ ବି ଆସୁଛେ। ଏଟା ବି ଆସିଯିବା, 8000ରେ ଆସିଯିବା। ଏଟା ଦେଖୁନ୍, 8000 ଟଙ୍କାରେ ଆସିଯିବା। ଏଟା ଦେଖୁନ୍, ଟ୍ରିପଲ ସପ୍ଟା। ଏଟା ଦେଖୁନ୍, ଆଁଚଲଟା କଫି କଲରରେ ଅଛେ, ଲେକିନ୍ ମୋବାଇଲରେ ବ୍ଲାକ୍ ଜଣା ଯାଉଥିବା। ଆର୍ ବଡି ଧଡ଼ି ଆଁଚଲ ବି ଦେଖୁନ୍ କେତେ ବଢ଼ିଆ। ଆର୍ ବଡି କଲର ଦେଖୁନ୍, ୟେଲୋ କଲର ଅଛେ, କେତେ ହେଭି ୱାର୍କ ଯେ ଟ୍ରିପଲ ସପ୍ଟାରେ ଅଛେ, ତାର ଦାମ କାଣା ଆସବା? ଏଟା 8000ରେ ଆସବା। ମାତ୍ର 8000 ଟଙ୍କାରେ ଦେଖୁନ୍ ଟ୍ରିପଲ ସପ୍ଟା। ତାରପରେ ଦେଖୁନ୍, ଏଟା ବି ଡବଲ ସପ୍ଟାରେ ଅଛେ, ଡବଲ ଧଡ଼ିରେ ଅଛେ, ମାଛ ଧଡ଼ି, ହେଭି କ୍ୱାଲିଟିର ଶାଢ଼ୀ ଦେଖୁନ୍, ଏଟା ବି ଜବରଦସ୍ତ ଲାଗୁଛେ। ଏଟା ଦେଖିଲେ ତାର ଆଁଚଲ, ଆର୍ ତାର ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଏ କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। ଇଟା ଆସିଯିବା 8000ରେ ଆସିଯିବା। 8000 ଟଙ୍କାରେ ଦେଖୁନ୍ ଆସିଯିବା, କେତେ ବଢ଼ିଆ ଶାଢ଼ୀ, ମାତ୍ର 8000 ଟଙ୍କାରେ। ତାରପରେ ଦେଖୁନ୍, ତଲେ ତିନ୍ ଲାଇନ୍ ସପ୍ଟା, ଉପରେ ଗୁଟେ ଲାଇନ୍ ସପ୍ଟା, ଡବଲ ଧଡ଼ି। ଏଟା ଦେଖୁନ୍ ଆଁଚଲ, ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ, ଆଉ ବଡିଟା ବି ଦେଖୁନ୍ ବହୁତ ବଢ଼ିଆ ଲାଗୁଛେ, ଜବରଦସ୍ତ ଲାଗୁଛେ। ଇଟା ଆସିଯିବା, 8000ରେ ଆସିଯିବା। ଏଟା ବି ଦେଖୁନ୍ 8000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଏଟା ବି ଡବଲ ସପ୍ଟା ଅଛେ। ଆଁଚଲ ବି ଦେଖୁନ୍ କେତେ ବଢ଼ିଆ ଅଛେ। ଏଟା ହେଲା ଆଁଚଲ, ଆଁଚଲ ବି ତାର ୱାର୍କ ବି ଅଛେ। ଏଥି ଫେର୍ ବ୍ଲାଉଜ ପିସ୍ ୱାର୍କ ଅଛେ, ଦେଖୁନ୍ ହେଭି ୱାର୍କ ଅଛେ, ହେଭି ଲାଗୁଛେ, ବଢ଼ିଆ ଲାଗୁଛେ। ତାର ଦାମ କାଣା ଆସବା? ଇଟା ଆସିଯିବା, 8000ରେ ଆସିଯିବା। 8000। ତଲେ ଉପରେ ସପ୍ଟା ଡବଲ ବର୍ଡର। ତାରପରେ ଦେଖମା, ବହୁତ ଭାଇରାଲ ହଉଛେ, ଦେଖୁନ୍ ଷ୍ଟାର ସପ୍ଟା, ଦେଖୁନ୍ ଡବଲ ଷ୍ଟାରରେ ଅଛେ। କେତେ ବଢ଼ିଆ କମ୍ବିନେସନ, ଗୋଟେ ଅଲଗ ଟାଇପର କମ୍ବିନେସନ ଅଛେ, ଅଲଗ ଟାଇପର ଡିଜାଇନ ବି ଅଛେ। ଦେଖୁନ୍ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଁଚଲ। ଆଉ ବଡିରେ ଦେଖୁନ୍, ପୁରା ତ ସେ 9-10 ହଜାର ଟଙ୍କା ଷ୍ଟାର ସପ୍ଟା ପାଇ ଦେଇଛେ, ଦେଖୁନ୍। ମାତ୍ର 8500ରେ ଆସବା। 8500। ଦେଖୁନ୍, ଛଅ ଧଡ଼ି ବାଲା ଷ୍ଟାର ସପ୍ଟା ଦେଖୁନ୍, ଭାଇରାଲ ଡିଜାଇନ ଶାଢ଼ୀ ଦେଖୁନ୍, ତାଙ୍କର ଦୋକାନେ ଏକ୍ସକ୍ଲୁସିଭ ମିଲି ଯାଉଛେ। ଯେନ୍ ମାନେ ବି କମ୍ବିନେସନ, କଲର କମ୍ବିନେସନ ବି ବହୁତ ବଢ଼ିଆ ବହୁତ ବଢ଼ିଆ ଅଛି। ଯେନ୍ ମାନେ ନେବାର ଲାଗି ଚାହୁଁଛନ୍, ସାଙ୍ଗେ ସାଙ୍ଗେ ବୁକିଂ କରୁନ୍, ନା ତ ଇହାଦେ ଆମେ ପାଟ ଟିକେ ଦେଖମା, ପିଓର ପାଟ। ପିଓର ପାଟର କଲେକ୍ସନ କିଛିଟା ଦେଖମା ଇହାଚିନି। ଆପଣମାନେ ତାଙ୍କର ଦୋକାନେ ପାଟ ବି ନେଇ ପାରବେ, ଏକ ସେ କଲେକ୍ସନ ପାଟ ବି ମିଲି ଯାସି। A to Z Sambalpuri ଶାଢ଼ୀ ନୁ ନେଇକରି ବିହାଘରିଆର ଯାହା ଲାଗ୍ସି, ତାଙ୍କର ଦୋକାନେ, ଗୁଟେ ଦୋକାନେ ଆପଣମାନେ ନେଇ ପାରବେ। ବହୁତ ଶସ୍ତା ପଡ଼ବା ଆଉ ସବୁଥିରୁ ଶସ୍ତା ଦୋକାନ ବି ହେ। ଆପଣମାନେ ଇନକେ ଭିଜିଟ୍ କରୁନ୍ ଆଉ ଘିନିକି ନଉନ୍, ଆପଣମାନେ ପୁରା ପୋଷାବା ଯଦି ଧୁରିଆ ନ ହଉଛନ୍ ବେଲେ। ଆଁଚଲ ଦେଖିଲେ କେତେ ବଢ଼ିଆ ବ୍ଲୁ କଲର ଅଛେ, ବଡିରେ ଦେଖୁନ୍ କେତେ ବଢ଼ିଆ କଲର, ରାନୀ କଲର ଅଛେ, ଆଉ ବ୍ଲୁ ଧଡ଼ି ଆଁଚଲ, ମାଛ ଧଡ଼ି ବି ଅଛେ। ତାର ଦାମ କାଣା ଆସବା? ଇଟା ଆସିଯିବା, 14,500ରେ ଆସିଯିବା। 14,500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ହେଭି କ୍ୱାଲିଟି ଶାଢ଼ୀ ଦେଖୁନ୍, ମାତ୍ର 14,500। ଆପଣମାନେ କମ୍ପେୟାର କରି ଦେଖୁନ୍, ଖୋଜି ଦେଖୁନ୍, ଇ କଲେକ୍ସନ, ଇ ରେଟ୍ରେ ଆପଣମାନେ କାହିଁ ଖୋଜିଲେ ବି ନା ପାନ୍। ଆର୍ ଡିଜାଇନ ମାନେ ତ ଦେଖୁନ୍, ମୁସ୍କିଲ ଏ ଡିଜାଇନ ମାନେ ମିଲବାଟା। ଇଟା ବାଇଗନୀ କଲରରେ ଆସବା, ଲାଇଟ୍ କଲର, କୋଣାର୍କ ଡିଜାଇନ। ଇଟା ବି ଆସିଯିବା, 16,500ରେ ଆସିଯିବା। 16,500 ଟଙ୍କା ଦେଖୁନ୍, ଜବରଦସ୍ତ ଅଛେ, କୋଣାର୍କ ଚକ, କୋଣାର୍କ ଡିଜାଇନରେ ଅଛେ। ଯେନ୍ ମାନେ ଯେନ୍ ଶାଢ଼ୀ ପସନ୍ଦ ଯେନ୍ ମାନେ ଚଉଡ଼ା ବଡ଼ ଟିକେ ପସନ୍ଦ କରସନ୍, ହେମାନଙ୍କର ଲାଗି ବି କଲେକ୍ସନ ମାନେ ଅଛେ। ସ୍କ୍ରିନଶଟ କରି ପଠଉନ୍, ଉପରେ ଯେନ୍ ନମ୍ବର ଦିଆଯାଇଛି ସେଟା ହ୍ୱାଟ୍ସଆପ୍ ନମ୍ବର, ଆଉ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣ ଅନଲାଇନ ବି ପଠେଇଦେବେ ଶାଢ଼ୀଟା ଯେନ ଥିଲେ ବି। ଇଟା ଆସବା 13,500। 13,500 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଅଛେ। ତାରପରେ ଦେଖୁନ୍, କୋଣାର୍କ ମନ୍ଦିର, କୋଣାର୍କ ଚକ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ, ଆର୍ ବଡିରେ ଦେଖୁନ୍, ବଢ଼ିଆ ଲାଗୁଛେ ଦେଖୁନ୍। ଇଟା ଆସିଯିବା 16,500। 16,500 ଟଙ୍କାରେ ଦେଖୁନ୍, ବଢ଼ିଆ ଅଛେ କଲେକ୍ସନଟା। ତାରପରେ ଦେଖମା। ଇଟା ଅରେଞ୍ଜରେ ସର୍ଫ କଲର ଆସବା। ଇଟା ଦେଖୁନ୍ ଆଁଚଲ। ଆର୍ ବଡି ଦେଖୁନ୍, ଅରେଞ୍ଜ। ଆସବା 15,000। 15,000 ଟଙ୍କାରେ। ଇଟା ଟେରାକୋଟା ଉପରେ ଆସବା। ଆଁଚଲ ଦେଖୁନ୍, ଆଁଚଲ ଦେଖୁନ୍, ମୟୂର ଅଛେ। କେଡ଼େ ମୟୂର ଦେଖୁନ୍ ଆଁଚଲରେ, ବଢ଼ିଆ ଲାଗୁଛେ। ଆର୍ ବଡିରେ ଦେଖୁନ୍, ଟେରାକୋଟାର ଅଛେ। ଇଟା ଆସବା 15,000। 15,000 ଟଙ୍କା ପଡ଼ବା। ଦେଖୁନ୍, ଶାଢ଼ୀଟା ଏକ ନମ୍ବର ଲାଗୁଛେ, ହେଭି ୱାର୍କ, ପିଓର ପାଟ ସବୁ। ତାରପରେ ଦେଖମା ଏଟା। କେତେ ବଢ଼ିଆ ଟେରାକୋଟା ଡିଜାଇନ ଅଛେ। ଏଟା ଦେଖୁନ୍ ଆଁଚଲ। ଆର୍ ବଡିରେ ଦେଖୁନ୍। ଇଟା ଆସବା 13,500। ମାତ୍ର 13,500 ଟଙ୍କାରେ ଦେଖୁନ୍, ଏକ ନମ୍ବର ଅଛେ ଶାଢ଼ୀଟା। ତାରପରେ ଦେଖୁନ୍, ରାମା ଗ୍ରୀନ ଧଡ଼ି ଆଁଚଲରେ ଅଛେ, ଏକ ନମ୍ବର ଅଛେ। ଆର୍ ବ୍ଲୁ କଲରର ବଡିରେ ଦେଖୁନ୍, ରେୟାରେଷ୍ଟ କମ୍ବିନେସନ ଦେଖୁନ୍, ଇ କଲେକ୍ସନ ମାନେ ବି ଇଟା ଆସବା 16,000। 16,000 ଟଙ୍କାରେ ଦେଖୁନ୍, ଆପଣମାନେ ଘିନି ପାରବେ। ତାରପରେ ଦେଖମା। ଇଟା ହାଫ ଟିସୁ ଅଛେ ପିଓର ପାଟରେ। ହାଫ ଟିସୁ ପିଓର ପାଟରେ। ଦେଖୁନ୍, ଇଟା ହେଲା ଆଁଚଲ। କଲର ବି ବହୁତ ବଢ଼ିଆ ଲାଗୁଛେ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ କଲରଟା ବି, ହାଫ ଟିସୁ। ଇଟା ଆସିଯିବା 18,000। 18,000 ଟଙ୍କା। ତାରପରେ ଦେଖୁନ୍, ରାନୀ କଲର, ହାଫ ଟିସୁ। ଆଉ ଦେଖୁନ୍, ଆଁଚଲଟା ଦେଖୁନ୍, ଆଁଚଲଟା ଆଉ ଧଡ଼ିରେ ଟିସୁରେ ଥିସି, ସେଥିର୍ଲାଗି ବୋଲି ହାଫ ଟିସୁ କହେସନ୍। ଆଉ ବଡିରେ ଦେଖୁନ୍, ପିଓର ପାଟ, କେତେ ବଢ଼ିଆ ଡିଜାଇନରେ ଅଛେ। ତାର ଦାମ କାଣା ଆସବା? ଇଟା 17,500ରେ ଆସବା। 17,500 ଟଙ୍କା ମାତ୍ର। ଦେଖୁନ୍, ହାଫ ଟିସୁ କେନ୍ କ୍ୱାଲିଟିର, କେନ୍ ଲେଭେଲର କାମ ହେଇଛେ। ଆପଣମାନେ ଯେନ୍ଟା ନେବୁଛନ୍, ଯେନ୍ତାଟା ଖୋଜୁଛନ୍, ସବୁ ଗୁଟେ ଦୁକାନ ଆପଣମାନେ ଦେଖୁନ୍, ହୋଲସେଲ ଦାମରେ ଘିନବାର୍ ଲାଗି ପାଇବେ। ତାରପରେ ଦେଖୁନ୍ ଏଟା, ଏଟା ବି ଦେଖୁନ୍ ଆଁଚଲ, ଏଟା ବି କେତେ ବଢ଼ିଆ। ଇଟା ବି ହାଫ ଟିସୁ ହେ। ଇଟା ଆସିଯିବା 16,500। ମାତ୍ର 16,500। ଦେଖୁନ୍, କେନ୍ କ୍ୱାଲିଟିର ହାଫ ଟିସୁ ମିଲି ଯାଉଛେ ତାକର ଦୁକାନରେ ଇଏ। ଇଟା ଧଡ଼ିରେ ସପ୍ଟା ଆସବା, ତାର ବ୍ଲାଉଜ ପିସ୍‌ରେ ବି ସପ୍ଟା ଆସବା। ଧଡ଼ି ବି ସପ୍ଟା, ବ୍ଲାଉଜ ପିସ୍‌ରେ ବି ସପ୍ଟା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଁଚଲରେ ବି ସପ୍ଟା ଆସବା। ତାର ବ୍ଲାଉଜରେ ବି ସପ୍ଟା ଆସବା। ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଇଟା ଆସିଯିବା 17,500ରେ ଆସବା। ମାତ୍ର 17,500 ଟଙ୍କାରେ। ଦେଖୁନ୍, ଅନଲାଇନ ବି ମଗଉନ୍, ଆପଣମାନଙ୍କୁ ଅନଲାଇନ ବି ପଠାବା ବହୁତ। ଇଟା ଟେରାକୋଟା ବି ଅଛେ, ସପ୍ଟା ଡିଜାଇନ ବି ଅଛେ। ସପ୍ଟା ଡିଜାଇନ ଅଛେ ଶାଢ଼ୀଟା ଦେଖୁନ୍। ଆଁଚଲ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ବଡି ଦେଖୁନ୍, ସପ୍ଟା ଡିଜାଇନ। ଆସବା 17,500। 17,500 ଟଙ୍କାରେ। ତାରପରେ ଦେଖମା। ଇଟା ବକ୍ସ ପ୍ୟାଟର୍ନରେ ଅଛେ, ସପ୍ଟା ଡିଜାଇନ। ଏ ଦେଖୁନ୍ ଆଁଚଲ। ତାର ବ୍ଲାଉଜ ପିସ୍ ଏନ୍ତା ଲାଇନିଂ ଆସବା। ଲାଇନିଂ ଆସବା, ଦେଖୁନ୍ ବ୍ଲାଉଜ ପିସ୍। ଆର୍ ବଡିରେ ଦେଖୁନ୍। ଇଟା ଆସିଯିବା 19,000। 19,000 ଟଙ୍କା ଦେଖୁନ୍। ଆମର ପାଖେ ଯଥା ମାନେ ବି ଅଛେ। ଯଥା ମାନେ ବି ଦେଖୁନ୍। ଟିକେ ଦେଖେଇ ଦଉଛେଁ। ଇଟା ଗାମଛା ଧୁତି ଦୁଇଟା ଅଛେ। ଇଟା ଆସିଯିବା 500ରେ ଆସିଯିବା। ଯଥା ଗାମଛା ଦେଖୁନ୍, ଯେନ୍ ମାନେ ଖୋଜସନ୍, ତାକର୍ ଲାଗି ଦେଖୁନ୍ କେତେ ବଢିଆ ଜାଗାଟେ ଦେଖୁନ୍। ଆପଣମାନେ ଏନ୍ତା ମାନେ କାଇଁ ଖୋଜଲେ ବି ସହଜେ ମିଲେ। ଇଟା କଟନ ହେ। କଟନ ହେ। ଇଟା ବି ଆସିଯିବା 500। ଆଉ ବି କଲର ମାନେ ଅଛେ, ଆମେ କିଛିଟା କଲର ଦେଖେଇ ଦଉଛୁଁ। ଇଟା ବି ଆସବା 500। ଇଟା ମଠା କଲର, ଇଟା ଆସବା 1000। ଇଟା ଅଛେ ଘି କଲର ଉପରେ ଅଛେ, ଇଟା ଆସବା 1000। 1000 ଟଙ୍କା। ଆଉ ବି ଅଛେ ଆମର ପାଖେ ଯଥା ମାନେ, ଯାହାକେ ବି ଦରକାର, ଅର୍ଡର। ଫଟୋ ମାଗଲେ ବି ଫଟୋ ମାଗଲେ ବି ଦେଇଦେମୁ, ଆଉ ଦୁକାନକେ ଆସଲେ ବି ଦେମୁ। ଦେଖୁନ୍, ଆପଣମାନେ ଯଦି ଏଟା ଅନଲାଇନ ଅଫଲାଇନ ଦୁଇ ମାଧ୍ୟମରେ ମଗେଇ ପାରବେ, ଆଉ ଯେନ୍ ଯେନ୍ଟା ଦରକାର ଦୁକାନକେ ଆସୁନ୍, ଯାହା ବି ସବୁ ଦେଖି ପାରବେ। ସବୁ ତ କଲେକ୍ସନ ଅଛେ, ଲେକିନ ଆମେ ଭିଡିଓରେ ନା ଦେଖେଇ କାଁ କରିବେ ବେଲେ ଭିଡିଓଟା ଜହ ଲମ୍ବା ହେଇଗଲେ ଆପଣମାନେ ବୋର୍ ହେଇଯାସନ୍, ସେଥିର୍ ବୋଲି ଆମେ ଲିମିଟେଡ୍ କଲେକ୍ସନ ଦେଖାଉଛୁ। ଆଉ ଯେତ୍କି ଜଲଦି ହେବ ଆପଣମାନେ ଦୁକାନକେ ଭିଜିଟ୍ କରୁନ୍ ଯେ ଏଇ ସବୁ କଲେକ୍ସନ ପାଇପାରବେ। ତାଙ୍କର ଆଡ୍ରେସ୍ ଫେର୍ କହିଦେଉଛେ, ସମ୍ବଲପୁର ବଡ଼ ବଜାର, ନିୟର ସମଲେଇ ମନ୍ଦିର ପାଖେ। ଯେନ୍ମାନେ ବି ଯଦି ଆଉଛନ୍, ତାଙ୍କର ନମ୍ବରକେ କଲ୍ କରବେ ବେଲେ ନିଜେ ଯାଇକି ରିସିଭ୍ କରିକରି ଆନବେ। ଆର୍ ଯେନ୍ମାନେ ଏନା ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଆଉ ଉପରେ ନମ୍ବର ଯେନ୍ ଦିଆହେଇଛେ, ସେ ନମ୍ବରକେ ହ୍ୱାଟ୍ସଆପ୍‌ରେ ଫଟୋ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଆପଣଙ୍କୁ ଶାଢ଼ୀଟା ପହଞ୍ଚେଇ ଦିଆହେବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଜାନବେ ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫେର୍ ମିଲବା ନେକ୍ସଟ ଭିଡିଓ। ଜୟ ମା ସମଲେଇ।